ଆଉ ଏଇଟା ଦୁହି ବର୍ଡରର ମଝି ଏଇଟା ଗୁଟେ ଦେଖୁନ୍, ହାତୀ, ହରିଣ, ଘୋଡ଼ା ସବୁ ଦେଖିଥିବେ, ବାକି ଏଇଟା ଗୁଟେ ଟେରାକୋଟାରେ ଟେରାକୋଟାରେ ଅଛି। ତାର ମାନେ ପୁରା ବଡିର ସେ ପୁରା ମ୍ୟାଚିଂ କରା। 5500ରେ ଅଛି। ଯଦି ଘରକେ ଆସବେ, ଡିସକାଉଣ୍ଟ ବି କରିଦେମା। ଆଞ୍ଚଲର ଡିଜାଇନ ଦେଖୁନ୍, ଏଇଟା ସେ ପୁରା ସେ 10-12 ହଜାର ଶାଢୀର ଆଞ୍ଚଲ ଦେଇଛେ ନାଇଁ? ଆଞ୍ଚଲ ଅଛି। ଫୁଲ ବଡିରେ ବି ହେଇ ସେମ୍ ପୁରା ଡାନ୍ସ ଷ୍ଟେପ୍ ଅଛି ଏଇଟା। ଏଇଟା ଯେତେ ରେଟ୍ କହେମି ତ ଆପଣ ବିଶ୍ୱାସ ନାଇଁ କରୁନ୍। ଆଞ୍ଚଲ ଦେଖିଲେ ତ ଚମକି ପଡବେ, ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ମୋହନ ଭାଇଙ୍କର ଘରକେ। ଗାଁ ବାଲା ଫିଲିଙ୍ଗସର ହେ ଶାଢୀ ଏ, ଦେଖୁନ୍। ପୁରା ଭିଲେଜ ଥିମରେ ଅଛି। Village theme. ନମସ୍କାର। ଆଜି ଆମେ କେତେରୁ କେତେ ଶାଢୀ ଦେଖମା? ଆଜି ଆମେ 2800ରୁ 10,000, 12,000 ଯାକ ଦେଖମା। 2800ରୁ ନେଇକରି 10-12 ହଜାର ତକ ଦେଖମା। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓକେ ଷ୍ଟାର୍ଟ କରମା। ଏଇଟା ଗୁଟେ ଦେଖୁନ୍, ଏଇଟା ଆସିଗଲା, ଏଇଟା ପ୍ଲେନ୍ ଶାଢୀରେ ନାଇଁ? ହଁ। ଏଟା ପୁରା ପ୍ଲେନ୍ ବର୍ଡର ଅଛି, ବଡି ବି ପ୍ଲେନ୍ ଅଛି। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଏଟା। କଟନ ବାପ୍ତା ଏ। କଟନ ବାପ୍ତା। ହଁ। ଏ ଦେଖୁନ୍। 120 ନମ୍ବର ସୂତାରେ ଆସବା। 120 ନମ୍ବର ସୂତାରେ ଆସି ଯାଉଛି। 120 ସୂତାରେ ପ୍ଲସ୍ ବ୍ଲାଉଜ ପିସ୍ ଏଥି ଆସବା। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। ଏଟା କେତେ ଟଙ୍କା ପଡୁଛେ? ଏଟା 2800 ଟଙ୍କାରେ ଅଛି। 2800 ଟଙ୍କାରେ। ପର୍ପଲ କଲର ଆଉ ଏଟା ବ୍ଲୁ କଲର କମ୍ବିନେସନରେ ଅଛି, ଦେଖୁନ୍। ଏଟା ଗୋଟେ ପ୍ୟାରଟ ଗ୍ରୀନରେ ଲାଇଟ କଲର ଅଛି। ସେମ୍ ଡିଜାଇନ ପୁରା ଅଛି। Same design. ଏଇଟା କେତେ ଟଙ୍କା ପଡୁଛେ? ସେମ୍ 2800। 2800 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଟା ବି ଗୋଟେ ହେଇ କନସେପ୍ଟର ଦେଖୁନ୍। ଏଟା ବି ହେଇ କନସେପ୍ଟ ଟିକେ ଡିଫରେଣ୍ଟ ଅଛି। ସରି, ସପ୍ତା ବୋଲଛେଁ, ତାର ଇ ବର୍ଡର ଡିଜାଇନଟା। ବର୍ଡର ଡିଜାଇନଟା। ବର୍ଡର ଡିଜାଇନଟା ଟିକେ ଡିଫରେଣ୍ଟ ଅଛି, ବାକି ସେମ୍ ପୁରା ଅଛି, ଦେଖୁନ୍। ଏଟା ବି ହେଇ 2800 ଟଙ୍କାରେ। ହଁ। ଏଟା ଆଞ୍ଚଲ। ଏଟା ହଉଛି ଆଞ୍ଚଲ ଡିଜାଇନଟା, ଦେଖୁନ୍। ଏ ସବୁ କଟନ ବାପ୍ତା ନା? କଟନ ବାପ୍ତା। ଇ କଲରଟା ବି ତ ବହୁତ ବଢିଆ ଲାଗୁଛେ, ଦେଖୁନ୍। ଏଟା ବ୍ଲୁ କଲର ଆଉ ଲାଇଟ ବ୍ଲୁ କଲରରେ ଅଛି। ହେଇ ପୁରା ହେଇ ସେମ୍ ଡିଜାଇନ ଅଛି କେଁ ଯେ? ହଁ। ଏଇଟା ହଉଛି ଆଞ୍ଚଲଟା, ଦେଖୁନ୍। ଏଟା ବି 2800। 2800। ବ୍ଲାଉଜ ପିସ୍ ବି ତାର ସାଙ୍ଗେ ଆସି ଯାଉଛେ। ଏଟା ଥାନ ଶାଢୀ ନା? ଥାନ ଶାଢୀ। ଏଟା ବାକି ବହୁତ ବଢିଆ ବର୍ଡର ଡିଜାଇନଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଏଟାର କଲରଟା ବି ବହୁତ ବଢିଆ ଲାଗୁଛେ ଏଇଟା। ଏଟା ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ଅନିୟନ କଲରରେ ଅଛି ନା? ହଁ, ଅନିୟନରେ ବ୍ଲାକ୍। ଅନିୟନରେ ବ୍ଲାକ୍ ଅଛି, ଦେଖୁନ୍। ଏଇଟା ଗୋଟେ ବଢିଆ କଲର କମ୍ବିନେସନରେ ପଳେଇ ଆଇଲା। ଏଇଟା 3500 ଟଙ୍କା। ହଁ। ଏଟା ମାତ୍ର 3500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ବର୍ଡର ବି ତ ଅଛି। ବର୍ଡର ବି ଅଛି। ଆଉ ଏଇଟା ଲାଇନିଂ ବର୍ଡରରେ ଅଛି। ଏଟା 3700 ଟଙ୍କାରେ ଅଛି। ଏଟା 3700ରେ? ହଁ। ଦେଖୁନ୍, ଏଟା 3700 ଟଙ୍କାରେ ଆସି ଯାଉଛି, ଗ୍ରୀନ ଆଉ ରେଡ କଲରରେ। ଆଉ ତାର ବର୍ଡରଟା ବି ଦେଖୁନ୍ ନା, ଲାଇନିଂ ବର୍ଡରରେ ଅଛି ଏଇଟା। ଏଇଟା ଗୋଟେ ଆସିଗଲା ବକ୍ସ ଡିଜାଇନରେ ନାଇଁ? ହଁ। ଲାଇନ, ଏଇଟା ଚେକ୍ ଚେକ୍ ଅଛି ଶାଢୀଟା। ଚେକ୍ ଉପରେ କାମ କରା ହେଇଛି। ଏଇଟା ଦେଖୁନ୍, ଗ୍ରୀନ କଲର ଅଛି ଆଉ ଏଇଟା ମଠା କଲରରେ ଅଛି। ଏଇଟା ହଉଛି ଆଞ୍ଚଲଟା, ତ ଦେଖିଦଉନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3700 ଟଙ୍କାରେ ଅଛି। 3700 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢୀ ଆସି ଯାଉଛି। ଏଟା ଡବଲ ପିସ୍ ବି ଅଛି। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନର ଥାନ ଶାଢୀ। ଥାନ ଶାଢୀ, ରାମା ଗ୍ରୀନରେ ବ୍ଲାକ୍। ରାମା ଗ୍ରୀନରେ ବ୍ଲାକ୍ ଆସିଲା। ହେଇଛି ଟିକେ ଦେଖୁନ୍। ଏ ଟେରାକୋଟା, ଏଇଟା ଘର ଡିଜାଇନରେ ଅଛି ନା? ହଁ। ଘର ଡିଜାଇନ ଆଉ ରାଉଣ୍ଡ ରାଉଣ୍ଡ ଅଛି। ଦେଖୁନ୍, କେତେ ସୁନ୍ଦର କାମ ହେଇଛି ଯେ। ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲ ବି ତ ବହୁତ ବଢିଆ କାମ ଅଛି। ଏଇଟା କେତେ ପଡୁଛେ? ଏଇଟା ବି 3700 ଟଙ୍କାରେ। ଏଇଟା ବି 3700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଗୋଟେ ବି ବହୁତ ବଢିଆ ଡିଜାଇନଟେ ଅଛି ଦେଖୁନ୍। ପୁରା ୟୁନିକ୍ ଡିଜାଇନଟେ ଅଛି। ଏଇଟା ଗ୍ରୀନ କଲର ଅଛି। ଗ୍ରୀନ, ଏଇଟା ରାମା ଗ୍ରୀନ ନେ? ନାଇଁ, ଏଇଟା ଟିକେ ଡିପ୍ ଅଛି। ଡିପ୍ ଅଛି। ବଟଲ ଗ୍ରୀନ ଟାଇପର ଅଛି। ବଟଲ ଗ୍ରୀନରେ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଏଇଟା ଯେନ୍ ଥିଲା ଆଗୁ ପ୍ଲେନ୍ ଦଉଥିଲା, ଡବଲ ପିସ୍ ବି ଆଭେଲେବଲ ଅଛି। ବହୁତ କମ ଜାଗାରେ ପ୍ଲେନ୍ ଅଛି ଦେଖୁନ୍। ଅଲଗା ଶାଢୀ ମାନଙ୍କୁ ଏଥି ହାତୀ ନହେଲେ ହରିଣ ଥିସି। ଏଇଟା ପୁରା ବଡି ୱାର୍କ କରା। ପୁରା ବଡିରେ ୱାର୍କ ଅଛି ନାଇଁ? ଏଇଟା କେତେ ପଡୁଛି? ଏଇଟା 3800 ଟଙ୍କାରେ ଅଛି। 3800 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଡବଲ ବର୍ଡରରେ ନା? ଏଟାର ବର୍ଡରଟା ଗୋଲ୍ଡେନ ସୂତାରେ କାମ କରା ହେଇଛି। ପୁରା ଏଇଟା ତ ସେ ସିଲ୍କ ବର୍ଡର କେ। ହଁ, ସିଲ୍କ ବର୍ଡର। ସାଇନିଂ ବି ତ ପୁରା ବହୁତ ବଢିଆ ଆସୁଛି। ଏଇଟା ସ୍ୱସ୍ତିକର ଆଞ୍ଚଲଟା ଅଛି। ଆଞ୍ଚଲ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଏଇଟା ରେଡ କଲର ଆଉ ମେହେନ୍ଦି କଲରରେ ଅଛି ନା? ରେଡ ମେହେନ୍ଦିରେ ଅଛି। ତା ବଡି ଡିଜାଇନ ବି ପୁରା ୟୁନିକ୍ ଡିଜାଇନଟେ ଅଛି। ଏଇଟା କେତେ ଟଙ୍କା ପଡୁଛି? 6000 ଟଙ୍କାରେ ଅଛି। 6000 ଟଙ୍କାରେ ଆସି ଯାଉଛି। ଏଇଟା ବି 6000? ହଁ। ଡବଲ ବର୍ଡର ଦେଖୁନ୍, 6000 ଟଙ୍କାରେ ଆସି ଯାଉଛି। 6000 ଟଙ୍କାରେ ଅଛି। ଏଇଟା ବି 6000 ଟଙ୍କାରେ ଅଛି। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଶାଢୀ ଆସି ଯାଉଛି। ଏ ଟାଇପର ବହୁତଟେ ଅଛି। ଏଇ 6000ର? ହଁ, ବହୁତଟେ ଅଛି। ଭିଡିଓରେ ତ ଦେଖେଇ ନାଇଁ ହୁଏ। ଫୁଲ ଭିଡିଓ ଫଟୋ ମାଙ୍ଗଲେ ହ୍ୱାଟ୍ସଆପରେ ଦେଇଦେବେ ନା? ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମିଲନ ସପ୍ତାରେ ଆସିଗଲା। ମିଲନ ସପ୍ତା। ମିଲନ ସପ୍ତାରେ, ବକ୍ସ ବାଲା ମିଲନ ସପ୍ତାରେ ଅଛି ଏଇଟା। ଏଇଟା ହଉଛି ଆଞ୍ଚଲଟା ତାର। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଇଟା ତାର ବର୍ଡର ବି ଦେଖୁନ୍, କେତେ କ୍ଲିୟର କାମ ହେଇଛେ ଦେଖୁନ୍। ପୁରା ଫାଇନ ୱାର୍କ ହେଇଛେ ଦେଖୁନ୍, ପୁରା ଗାରେ ଗାରେ କାମ ଅଛେ। ଇଟା ଡବଲ ମୟୂରରେ ଅଛେ। ଇଟା କେତେ ଟଙ୍କା ପଡୁଛେ? ଇଟା ଯେତେ ରେଟ କହେମି ତ ଆପଣ ବିଶ୍ୱାସ ନାଇଁ କରୁନ୍। ଇଟା ମାତ୍ର 4500 ଟଙ୍କାରେ ଅଛେ। 4500 ଟଙ୍କାରେ? ହଁ, ବକ୍ସ ବାଲା ମିଲନ ସପ୍ଟା 4500 ଟଙ୍କାରେ। 4500 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ଆସୁଛେ ଭାଇ? ନାଇଁ, ବ୍ଲାଉଜ ପିସ୍ ନାଇଁ। ବ୍ଲାଉଜ ପିସ୍ ନା ଆସବାର। 4500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନଟେ ପଲେଇ ଆସିଲା। ଦେଖୁନ୍, ଇଟା କେତେ ସୁନ୍ଦର ଲାଗୁଛେ ଇ ଶାଢୀଟା। ଆଞ୍ଚଲ ଡିଜାଇନଟା ଦେଖୁନ୍, ଇ ଡିଜାଇନ ତ କାହିଁ ନା ଦେଖିଥିବେ। ଇଟା ମୟୂର ଡିଜାଇନରେ ଅଛି ନାଇଁ? ମୟୂର ଡିଜାଇନରେ ଅଛି। ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଇଟା ଗୁଟେ ୟୁନିକ ଡିଜାଇନର ସପ୍ଟାଟେ ଦେଇ ଦେଇଛେ ନା? ହଁ, ଆଉ ୟୁନିକ କଲରରେ ବି ଅଛି। ଆଉ ଇଟା ଗୁଲାପ ଫୁଲ ଡିଜାଇନରେ ଅଛି। ଗୁଲାପ ଫୁଲ ଆଉ ପଦମ ଫୁଲ। ଗୁଲାପ ଫୁଲ, ପଦମ ଫୁଲ। ଏଇଟା କେତେ ପଡୁଛେ ଶାଢୀଟା? ଏଇଟା 8800 ଟଙ୍କାରେ। 8800 ଟଙ୍କାରେ ଏଇଟା ଆସି ଯାଉଛି। ଯେ ଯଦି ଘରକେ ଆସବେ, ଡିସକାଉଣ୍ଟ ବି କରିଦେମା। ଘରକେ ଆସିଲେ ଡିସକାଉଣ୍ଟ ବି ହେଇଯିବା। ଏଇଟା ଦେଖୁନ୍, ମଠା କଲରରେ ଅଛି ନା? ଏଇଟା ପେରେ ପେରେ ଡିଜାଇନ ଟାଇପ ଅଛି। ଡିଜାଇନରେ ଅଛି। ପେରେ ପେରେ ଡିଜାଇନରେ ଅଛି। ଚଉଡ଼ା ବର୍ଡରରେ ଅଛି। ଇତାର ଆଞ୍ଚଲ ବି ଦେଖୁନ୍, ପୁରା ମିଲନ ଆଞ୍ଚଲ। ପୁରା ଏ ବଡି ଡିଜାଇନ ସାଙ୍ଗେ ପୁରା ସେମ୍ ଦେଇ ଦେଇଛେ ନାଇଁ? ସେମ୍, ପୁରା ମ୍ୟାଚିଂ। ଅଲଗା ଜାଣି ନାଇଁ ପାରନ୍, ପୁରା ମିଲନର ଆଞ୍ଚଲ। ବର୍ଡରଟା ବି ଟିକେ ଦେଖେଇ ଦଉନ୍। ଏଟା ଓଲ୍ଡ ଡିଜାଇନ ହେ। ହଁ। ଓଲ୍ଡ ଡିଜାଇନ ହେ, ବାକି ରିନ୍ୟୁ କରା ହେଇଛେ। ଡବଲ ବର୍ଡର କରି ମିଲନ ଆଞ୍ଚଲ ଦିଆ ହେଇକରି। ମିଲନ ଆଞ୍ଚଲ ଦେଇଛେ, ବଡିରେ ବି ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଏଇଟା କେତେ ପଡୁଛେ? ଏଟା 8500 ଟଙ୍କା ଅଛି। 8500 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଡବଲ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର, ଏଇଟା କେତେ ପଡୁଛେ? ଏଟା 5500ରେ ଅଛି। 5500ରେ? ହଁ। ଦେଖୁନ୍, 5500ରେ ଡବଲ ବର୍ଡର ଆସୁଛେ, ପ୍ଲସ କେତେ ବଢିଆ ଡିଜାଇନଟେ ଆସୁଛେ ଦେଖୁନ୍ ଏଇଟା। ଆଞ୍ଚଲ ବି ଦେଖିଦେମା। ଏଇଟା ଦେଖୁନ୍, ଶାଢୀଟା କେତେ ସୁନ୍ଦର ଲାଗୁଛେ ଯେ। ଏଇଟା ହଉଛେ ଆଞ୍ଚଲ ଡିଜାଇନଟା, ଝୁଣ୍ଟି ଡିଜାଇନରେ ଆଞ୍ଚଲଟା ଅଛି। ଏଇଟା ବହୁତ ବଢିଆ ଆଞ୍ଚଲଟେ ଅଛି ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍ କେତେ ସୁନ୍ଦର ଲାଗୁଛେ ଏଇଟା। ଡାନ୍ସ କଲା ନର୍ତ୍ତକୀ ଅଛି ଆଉ ପୁତଲି ବାଲା ଟେରାକୋଟା ଅଛି। ହଁ, 5500ରେ ଅଛି। 5500ରେ ଦେଖୁନ୍, 5500 ଟଙ୍କାରେ କେତେ ସୁନ୍ଦର କଲେକ୍ସନଟେ ଏଇଟା ଅଛି। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍, କିନ୍ତୁ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ଗ୍ରୀନ କଲରରେ ନା? ହଁ, ଏଇଟା ବି ଗୁଲାପ ଫୁଲରେ ଅଛି। ଏଇଟା ବି ଫୁଲ ଗୁଲାପ ଫୁଲରେ ଅଛି ନାଇଁ? 3D ହେଇଛେ, 3D ବକ୍ସ ଭିତରେ ଗୁଲାପ ଫୁଲ ଅଛି, ଟ୍ରିପଲ ବର୍ଡର, ଛଅଟା ବର୍ଡରରେ ଅଛି। ଛଅଟା ବର୍ଡରରେ ଅଛି। ଏଇଟା ହଉଛି ଆଞ୍ଚଲ ଡିଜାଇନଟା, ଦେଖିଦଉନ୍ କେତେ ସୁନ୍ଦର ଲାଗୁଛି ଯେ ଆଞ୍ଚଲ ଡିଜାଇନଟା। ଆଉ ଏଇଟା ହଉଛି ଫୁଲ ବଡିଟା, ଦେଖିଦଉନ୍ ବଡି ଡିଜାଇନଟା କେତେ ସୁନ୍ଦର ଅଛି ଯେ। ଏଇଟା ବର୍ଡରରେ ବି ଗୁଲାପ ଫୁଲ ଅଛି ନାଇଁ? ହଁ। ବର୍ଡରରେ ବି ଗୁଲାପ ଫୁଲ ଆଉ ବଡିରେ ବି ଗୁଲାପ ଫୁଲ। ଏଇଟା କେତେ ଟଙ୍କା ପଡୁଛେ? ଏଇଟା 6700 ଟଙ୍କାରେ ଅଛି। 6700 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ରଷ୍ଟ କଲର ନା? ହଁ। ଏଇଟା ଦେଖୁନ୍, ରଷ୍ଟ କଲର। ରଷ୍ଟ କଲରରେ ଏଇଟା ଦୁହି ବର୍ଡରର ମଝି ଏଇଟା ଗୋଟେ ୟୁନିକ ଡିଜାଇନଟେ ଦେଇ ଦେଇଛେ। ଏଇଟା ହଉଛି ଆର ଆଞ୍ଚଲଟା ଦେଖୁନ୍, ଫାଇନ ୱାର୍କ ହେଇଛେ। ବ୍ଲାଉଜ ପିସ୍‌ରେ ବି। ବ୍ଲାଉଜ ପିସ୍‌ର ବର୍ଡରରେ ବି ଏଇଟା ଦେଇ ଦେଇଛେ ନା ଡିଜାଇନଟା, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଏଇଟା। ତ ବଡିଟା ପୁରା ଟେରାକୋଟାରେ କାମ କରା ହେଇଛେ। ଏଇଟା ଦେଖୁନ୍, ବଡିଟା ପୁରା ଫୁଲ ଟେରାକୋଟାରେ କାମ ହେଇଛେ। ଦେଖୁନ୍ କେତେ ସୁନ୍ଦର ଅଛି ଯେ ଏଇଟା ଶାଢୀଟା, ପୁରା ଗାରା ଗାରା କାମ ଅଛି ଦେଖୁନ୍, ଆଉ ପୁରା ଶାଢୀ ବି ତ ପୁରା ପାଲିଶ ଲାଗୁଛେ ଦେଖୁନ୍। ଏଇଟା କେତେ ପଡୁଛି ଶାଢୀଟା? ଏଇଟା 5500 ଟଙ୍କାରେ ଅଛି। ଏଇଟା 5500 ଟଙ୍କାରେ ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ କ୍ଲିୟରିଟି ପୁରା କାମ କରା ହେଇଛେ ଦେଖୁନ୍। ଏଇଟା ତ ପୁରା ଦେଖିଲେ କି ଜଣା ପଡୁଛି ନାଇଁ, ଏଇଟା ପୁରା ବହୁତ ଫାଇନ କାମ ହେଇଛେ ଦେଖୁନ୍। ଏଟାର ଆଞ୍ଚଲ ଟିକେ ଦେଖିଦେମା, ତାପରେ ଫୁଲ ବଡିଟା ଦେଖମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍, ଏଇଟା ଫୁଲ ଝୁଣ୍ଟିରେ ଆଞ୍ଚଲଟା ଅଛି। ହଁ। ନେ? ଆଉ ପୁରା ଫାଇନ କାମ ବି ତ ହେଇଛେ, ଏଇଟା ପୁରା ୟୁନିକ ଡିଜାଇନର ଆଞ୍ଚଲ ଅଛି, ଏଇଟା ତ କାହିଁ ନା ଦେଖିବେ ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା, ରାମା ଗ୍ରୀନରେ ଅଛି, ଟେରାକୋଟା ଡିଜାଇନ ଦେଖୁନ୍। ଏଇଟା ଗୋଟେ ହାଫ ରାଉଣ୍ଡ ଟେରାକୋଟା ଅଛି, କାମ କେନ୍ତା ହେଇଛେ ଦେଖୁନ୍, ପୁରା ସେ ଡିଜାଇନର ଶାଢୀ ମିତାଲ ଲାଗୁଛେ। ଆଉ ଏଇଟା ଦୁହି ବର୍ଡରର ମଝି ଏଇଟା ଗୋଟେ ଦେଖୁନ୍, ହାତୀ, ହରିଣ, ଘୋଡା ସବୁ ଦେଖିଥିବେ, ବାକି ଏଇଟା ଗୋଟେ ଟେରାକୋଟାରେ ଅଛି। ତାର ମାନେ ପୁରା ବଡିର ସେ ପୁରା ମ୍ୟାଚିଂ କରା ହେଇଛେ ବର୍ଡରଟା। ଏଇଟା କେତେ ପଡୁଛେ? ଏଇଟା 6000 ଟଙ୍କାରେ ଅଛି। ମାତ୍ର 6000ରେ? 6000। ଆଉ ଏତାର ଯଦି ମାଛ ଧଡ଼ି ବନେଇଥିଲେ ଆମେ 6500ରୁ 7000 ଟଙ୍କା ନେଇଥିତୁ। ଆଉ ଏଇଟା ଫୁଲ ଧଡ଼ି ବୋଲିକରି 6000 ଟଙ୍କା ବୋଲି ନାଇଁ? ହଁ। 6000 ଟଙ୍କାରେ ଅଛି। ଏଇଟା ଖାଲି ଗୋଟେ ପିସ୍ ନ ଅଛି କି? ଗୋଟେ ନାଇଁ, ଏଇଟା ଡବଲ ପିସ୍ ଅଛି। ଏଇଟା ଡବଲ ପିସ୍ ମିଳିଯିବା ନା? ଇ କନସେପ୍ଟର ଆଉ ଗୋଟେ ଶାଢୀ ମୁଇଁ ଦେଖଉଛେ। ଦେଖୁନ୍। ଏଇଟା ଭିଡିଓ ଦେଖୁନ୍, ସାର୍ ଅର୍ଡର କରୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଅଛି ଦେଖୁନ୍। ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ କଲର ଆଉ ଡିଜାଇନ ବି ତ ବହୁତ ବଢିଆ ଅଛି ଦେଖୁନ୍। ଯିଏ ବୁନିଛେ ବୋଲେ ତାହାକେ ବି ଧନ୍ୟ, କେତେ ସୁନ୍ଦର ବୁନିଛେ ଦେଖୁନ୍। ଇ ଶାଢୀଟା ଡିଜାଇନ ବି ଯିଏ ଦେଇଛେ, ବହୁତ ବଢିଆ ଡିଜାଇନଟେ ଦେଇଛେ ଦେଖୁନ୍। ଏଇଟା ପରଭା ଡିଜାଇନରେ ଟେରାକୋଟା ଅଛି ନେ? ହଁ, ଫୁଲ ବଡିଟା ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ ଜୁମ୍ କରି କରି। ଏଇଟା ପୁତଲି ବାଲା ଟେରାକୋଟା ଅଛି, ଦୁହି ବର୍ଡରର ମଝି ମାଛ ବର୍ଡରରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା, ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଆଞ୍ଚଲ ଦେଖିଲେ ତ ଚମକି ପଡବେ ଦେଖୁନ୍। ଆଞ୍ଚଲ ଦେଖୁନ୍, ୱାଓ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଆଞ୍ଚଲଟା। ଏଇଟା ରାଉଣ୍ଡ ଟେରାକୋଟାରେ ଅଛି। ପୁରା ମ୍ୟାଚିଂ ଅଛି, ବଡିର ସେ ପୁରା ମ୍ୟାଚିଂ ଆଞ୍ଚଲଟା ବି। ଆଞ୍ଚଲଟା ବି ମାନେ କେନ୍ସି ନ କାମ ବି ଖଣ୍ଡିଆ ଡଣ୍ଡିଆ ନାଇଁ ନା, ପୁରା ଫିନିସିଂ। ହଁ। ଏଇଟା କେତେ ଟଙ୍କା ପଡୁଛେ ଏଇ ଶାଢ଼ୀଟା? ଏଟା 7000 ଟଙ୍କାରେ ଅଛି। ଏଟା 7000 ଟଙ୍କାରେ ଅଛି, ବାକି ବହୁତ ବଢିଆ କଲେକ୍ସନ ବାକି ଅଛି। ଡବଲ ବର୍ଡର, ମାଛ ବର୍ଡର 5.5, 6ରେ ବି ମାର୍କେଟରେ ମିଲି ଯାଉଛି। ଲେକିନ ଏଟା କାମ ହେନ୍ତା ଅଛି। କାମର ଲାଗି ଏଟା ରେଟ୍ ଏ ନେ? ହଁ। 7000 ଟଙ୍କାରେ। 7000 ଟଙ୍କା, ଲେକିନ ଦୁକାନୁ 9000 କମ ନାଇଁ ଆନ। ଦୁକାନରେ? ହଁ। ଦେଖୁନ୍, ଭିଡିଓ ଦେଖୁନ୍, ସେ ଅର୍ଡର କରୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛେ ଦେଖୁନ୍। ଏଟା ବିହାଘରିଆ ଲାଗି ଆପଣ ମାନେ ନେଇ ପାରବେ, ମେସାର ଏସାର ଲାଗି ବହୁତ ବଢିଆ ବଢିଆ କଲେକ୍ସନ ଅଛି ଇନ। ଦେଖୁନ୍, ଏଟା ତ ବୁହାସେନ ବଟାଲେ ବେଲେ ବହୁତ ବଢିଆ ଲାଗବା। ତାର ମାନେ ଯାର ପୂଜା ପାଠ କରବାର ଲାଗି ବ୍ଲାକ୍ ଯେନ୍ ନାଇଁ ଯେ, ହଁ। ଲାଇଟ୍ କଲର ଯେନ୍ ମାନେ ଖୋଜସନ୍। ଲାଇଟ୍ କଲର, ରେଡ୍ କଲର, ଯାହାର ବ୍ଲାକ୍ କଲର ବର୍ଡର ବିଲେ ନାଇଁ ଯେ, ତାର ଲାଗି ଏଟା ବହୁତ ବଢିଆ କଲେକ୍ସନ। ଦେଖୁନ୍ ଶାଢ଼ୀରେ। ଏଟା ଫୁଲ ମୟୂରରେ ଅଛି, ଅଲଗା ଅଲଗା ଡିଜାଇନର ମୟୂର ଅଛି ନେ? ଅଲଗା ଅଲଗା ଡିଜାଇନ। ଦେଖୁନ୍, ସବୁ ବକ୍ସରେ ଅଲଗା ଅଲଗା ଡିଜାଇନର ମୟୂର ଅଛି। ଏଟା କେତେ ପଡୁଛି ଏଇ ଶାଢ଼ୀଟା? 6200 ଟଙ୍କାରେ ଅଛି। 6200 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ପୁରା ସେ ଦୁକାନରେ ଦେଲା ଶାଢ଼ୀ ମିତା ଲାଗୁଛି। ହଁ, ଏଇଟା ଦୁକାନରେ ଦେଲା ଶାଢ଼ୀ। ତାର ବର୍ଡର ଦେଖୁନ୍, ବର୍ଡର ମାନେ ବି ଆମର ଡିଫରେଣ୍ଟ ଏ ପୁରା। ବାକି ବର୍ଡର ଯେନ୍ତା ହାତୀ, ହରିଣ, ଏ ସବୁ ଥିସି। ଏଇଟା ଗୋଟେ ଅଲଗା ଡିଜାଇନ ଅଛି। ଦେଖୁନ୍, ଏଇଟା ଫାର୍ଷ୍ଟ ଆଞ୍ଚଲରେ ଦେଖିଥାଉନ୍, କେତେ ସୁନ୍ଦର ଲାଗୁଛି ଯେ ଚକ୍ରରେ ଅଛି ଆଉ ମାଛ ଡିଜାଇନ ଆଞ୍ଚଲ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା, ଦେଖିଦଉ କେତେ ସୁନ୍ଦର। ତିନ ଚାର ପିସ୍ ଯେତେ ବି କହଲେ ବି ମିଲବା ଆମନ। ଆଉ ତାର କଲର ଅପସନରେ ଆସବା ବେ? କଲର ଅପସନରେ ନାଇଁ ଆସି। ଏଟା କଲର ଅପସନ ଆସେ, ଗୁଟେ ସିଙ୍ଗଲ କଲର ଖାଲି ଅଛି। ଏଟା ତାର ମାନେ ବ୍ଲୁରେ, ବ୍ଲାକ୍ ବି ନୁହେଁ, ସେ କଫି। କଫିରେ ଅଛି ନା? ହଁ। ଏଇଟା ଦେଖୁନ୍, କେତେ ଫାଇନ କାମ ହେଇଛି। ଏଇଟା କେତେ ପଡୁଛେ? ଏଟା 6500 ଟଙ୍କା। 6500 ଟଙ୍କାରେ ଏଇଟା ଆସି ଯାଉଛି। ଶାଢ଼ୀର କଲେକ୍ସନ ଦେଖୁନ୍, ଇନୁ ତ ବହୁତ ସାରା କଲେକ୍ସନ ଅଛି। ଥରେ ତାଙ୍କର ଘରକେ ଭିଜିଟ କରୁନ୍, ନାହେଲେ ଆପଣ ମାନେ ଅନଲାଇନ ବି ଅର୍ଡର କରିପାରିବେ। ଏତେ ଉଲା ହେଇଛେ, ବେଗ ମାନକୁ ଗୋଡରେଜରେ ସବୁଥିରେ ଅଛି ନି, ପୁରା ପେକ୍ ପେକ୍ ଅଛି। ଦେଖୁନ୍, ବାକସ ଅଛି, ଇନୁ ପାଟ ଶାଢ଼ୀ ଅଛି, ଏଇଟା ଗୋଡରେଜ ଅଛି। ଦେଖୁନ୍, ସମ୍ବଲପୁରୀ ଶାଢ଼ୀ। ଏଇଟା ଏଇଟା ଗୋଟେ ଡିଜାଇନ ଦେଖୁନ୍। ଏଇଟା ଗୋଟେ ୟୁନିକ୍ ବଡି ଆଉ ବର୍ଡର ଦେଖୁନ୍। ଆଜିର ଭିଡିଓକେ ବିନା ସ୍କିପ୍ କରି ଦେଖୁଥାଉନ୍, କେତେ ସୁନ୍ଦର ସୁନ୍ଦର ୟୁନିକ୍ ୟୁନିକ୍ ଡିଜାଇନର ଶାଢ଼ୀ ମିଲିଯିବା ଆଜି ଇନୁ। ଏଇଟା ଆସିଗଲା ଦେଖୁନ୍, ଆଞ୍ଚଲଟା ତାର କେତେ ସୁନ୍ଦର ଲାଗୁଛେ, ପୁରା ୟୁନିକ୍ ଡିଜାଇନର ତ ଆଞ୍ଚଲ ଅଛି ଏଇଟା। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛେ ଏଇ ଶାଢ଼ୀଟା? ଏଇଟା 6800 ଟଙ୍କାରେ ଅଛି। 6800ରେ? ହଁ। ଦେଖୁନ୍, 6800ରେ ଏଇଟା ଛଅ ବର୍ଡର ବାଲା ନେ? ଛଅ ବର୍ଡର। ଛଅ ବର୍ଡର ଆସିଗଲା 6800ରେ ଏଇଟା। କଲେକ୍ସନ ଦେଖୁନ୍ ଆଜିର। ଆଜିର କଲେକ୍ସନ। ବର୍ଡର ଦେଖୁନ୍, କେନ୍ତା ଡିଫରେଣ୍ଟ ବର୍ଡର। ଏ ବର୍ଡରଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଏଇଟା। ଗଛ ଡିଜାଇନରେ ଅଛି ନେ? ହଁ, ଗମଲା ଡିଜାଇନରେ ଅଛି। ପାଞ୍ଚ ବର୍ଡର ବାଲା ଏଇଟା। ତଲେ ତିନିଟା ବର୍ଡର, ଉପରେ ଦୁଇଟା ବର୍ଡର ନେ? ପାଞ୍ଚ ବର୍ଡର। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍। କଦମ ଡିଜାଇନରେ ଆଞ୍ଚଲ ଅଛି। କେତେ ପଡୁଛେ? ଏଇଟା 7000 ଟଙ୍କାରେ ଅଛି। ଏଇଟା 7000 ଟଙ୍କାରେ ଆସି ଯାଉଛି। କେତେ ଠେସି ଠେସି ବୁନା ହେଇଛେ ଦେଖୁନ୍, ହେତେରୁ ଜାନବେ ଆପଣ। ତାର ବର୍ଡରଟା ପୁରା ଡିଫରେଣ୍ଟ ଏ। ଆଉ ପୁରା ଲାଗି ଲାଗି କାମ ଅଛି। ଷ୍ଟାର ବର୍ଡରରେ କାମ ହେଇଛେ। ଓହୋ, ଏଇ ଷ୍ଟାର ସବ ଏଇଟା ବର୍ଡରରେ ଅଛି ନା? ହଁ। ଫୁଲ ଆଉ ଷ୍ଟାର ଦୁଇଟା ଅଛି। ଦୁଇଟା ଅଛି। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଏଇ ଶାଢ଼ୀଟା। ଆପଣ ମାନେ ଏଇଟା ନେଇ ପାରିବେ, ବହୁତ ବଢିଆ ବଢିଆ କଲେକ୍ସନ ଅଛି। ଗୋଟେ ଦେଖୁନ୍, ମିଲନ। ଏଇଟା ଗୋଟେ ଦେଖୁନ୍, ଏଇଟା ସପ୍ଟା ଡିଜାଇନରେ ଏଇଟା ଆସିଗଲା, ମୟୂର ଡିଜାଇନ ନେ। ତାର କଲରଟା ବି ପୁରା ଡିଫରେଣ୍ଟ ଏ ଦେଖୁନ୍। ଏଇଟା ଡବଲ ସପ୍ଟାରେ ଅଛି। ଡବଲ ସପ୍ଟା। ପାଞ୍ଚ ବାଲା ବର୍ଡର। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଇତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍। ଆଞ୍ଚଲ ଡିଜାଇନ ତ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ମାଛରେ ଅଛି ନେ? ମାଛ ଝୁଟି ଦୁଇଟା ଅଛି, ହଁ। ଆଉ ଥରେ ଆମେ ବଡିକେ ଦେଖି ବଡି ଦେଖିଦେମା। ଦେଖୁନ୍, ଫୁଲ ବଡିଟା ଦେଖିଦଉନ୍। ଏତେ ସୁନ୍ଦର ଶାଢ଼ୀଟେ ଏଇଟା କାହିଁ ନାଇଁ ପାଇ ପାରନ୍। ଏଇଟା ଖାଲି ମୋହନ ଭାଇଙ୍କର ଘରେ ହିଁ ମିଲି ପାରବା। ଏଇଟା କେତେ ପଡୁଛେ? 7500 ଟଙ୍କା। ଏଇଟା 7500 ଟଙ୍କାରେ। 7500ରେ ଅଛି। 7500ରେ ଏଇଟା ଆସି ଯାଉଛି ଡବଲ ସପ୍ଟା। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଗୋଟେ ବି ତ ୟୁନିକ୍ ଡିଜାଇନର ସପ୍ଟା ଦେଇ ଦେଇଛେ। ଏଇଟା ହଉଛି ପହଲା ଆଞ୍ଚଲଟା ତାର ଦେଖିଦେମା। ହଁ। ଏ ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଞ୍ଚଲର ଡିଜାଇନ ଦେଖୁନ୍, ଏଇଟା ସେ ପୁରା ସେ 10-12 ହଜାର ଶାଢ଼ୀର ଆଞ୍ଚଲ ଦେଇଛେ ନେ। ଆଞ୍ଚଲ ଅଛି। ଏଇଟା ତ ସେ ଦୁକାନରେ ଯେନ୍ ଶାଢ଼ୀ ମିଲସି, ହେନ୍ତା ଶାଢ଼ୀର ଆଞ୍ଚଲ ଅଛି ଏଇଟା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା ଦେଖିଦଉ, କୋଣାର୍କ ଥିମରେ ଏଇଟା ଶାଢ଼ୀଟା ବନା ହେଇଛେ। ଦେଖିପାରବେ କେତେ ସୁନ୍ଦର ଲାଗୁଛେ। ଡିଫରେଣ୍ଟ ଅଛି ଦେଖୁନ୍। ସପ୍ଟା ବି ଏଇଟା ଗୋଟେ ୟୁନିକ୍ ଡିଜାଇନ ସପ୍ଟା ଅଛି, ଆଉ ବଡିର କାମ ଦେଖୁନ୍ କେତେ ଫାଇନ କାମ ହେଇଛେ ଯେ। ଏଇଟା କେତେ ପଡୁଛେ? ଏଇଟା 7800 ଟଙ୍କାରେ ଅଛି। 7800ରେ? ହଁ। ଦେଖୁନ୍, ଏଇଟା 7800 ଟଙ୍କାରେ ଆସି ଯାଉଛେ। ଶାଢ଼ୀର କଲେକ୍ସନ କେନ୍ତା ଅଛି ଟିକେ କମେଣ୍ଟ ସେକ୍ସନରେ ବତାବେ। ଆଉ ଭିଡିଓଟା ଭଲ୍ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ଟିକେ ସବସ୍କ୍ରାଇବ କରିଦେବେ। ଏଇଟା ଆସିଗଲା ଦେଖୁନ୍, ଏଇଟା ଗୋଟେ, ଏଇଟା ଛଅ ବର୍ଡର ବାଲା ନା? ହଁ, ଛଅ ଏ। ତଲେ ଚାରଟା, ଉପରେ ଯୁଡ଼ି। ତଲେ ଚାରଟା, ଉପରେ ଦୁଇଟା ଦେଖୁନ୍। ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦେମା। ଫୁଲ ବଡିଟା ଦେଖୁନ୍, କଲର୍ସ ମାନେ କେତେ ସଫାରେ କାମ କରାହେଇଛେ ଦେଖୁନ୍। ଇଟା କଲର୍ସ ଡିଜାଇନରେ ଅଛି ଆଉ ଇଟା ଡବଲ ସପ୍ଟାରେ ଅଛି। ଇଟା କେତେ ପଡୁଛେ? ଅଛି। ଇଟା 8500 ଟଙ୍କାରେ ଅଛି। ଇଟା 8500 ଟଙ୍କାରେ ଆସି ଯାଉଛେ। ବର୍ଡର ଦେଖୁନ୍ କେନ୍ତା ଡିଫରେଣ୍ଟ ବର୍ଡର। ଇଟା ଗୁଟେ, ଇତାର ବର୍ଡରଟା ଗୁଟେ ଡିଫରେଣ୍ଟ ଅଛି ନା ପୁରା? ହଁ। ଦେଖୁନ୍, ଇଟା ଗୁଟେ ସୁନ୍ଦର ଲାଗୁଛେ। ଇଟା ତ କାହିଁ ନାଇଁ ଦେଖିଥିବେ। ଦେଖୁନ୍ ନା, ଫାର୍ଷ୍ଟ ଇନୁ ହିଁ ଦେଖିଛନ୍ ଆପଣ ମାନେ। ଦେଖି ପାରୁଛନ୍ କେତେ ସୁନ୍ଦର ଶାଢୀଟେ ଆସି ଯାଇଛେ ଏଇଟା। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ହଁ। ଏଇଟା। ତାର ଆଉ ଗୁଟେ କଲର ବି ଆଭେଲେବଲ ଅଛି। ଏତାର କଲର ବି? କଲର ବେଲେ ଜଷ୍ଟ ଟିକେ ଲାଇଟ୍। ଟିକେ ଖାଲି ଲାଇଟ୍ ଅଛେ, ଏଇଟା ଟିକେ ଏଇଟା ରେଡ୍ ଅଛେ, ଏଇଟା ମେରୁନ୍ ଅଛେ, ହେତେ। ହଁ, ଆଉ ବଡି ରେଡ୍‌ଟା ଏଇଟା ଟିକେ ଡିପ୍ ଅଛେ। ଇନ ଟିକେ ମେରୁନ୍ ଅଛେ, ଇନ ଟିକେ ଲାଇଟ୍ ବ୍ଲାକ୍ ଟାଇପ ର ଅଛି। ଏଇଟା କେତେ ପଡୁଛି ଏଇ ଶାଢୀଟା? ଏଇଟା 7000 ଟଙ୍କାରେ ଅଛି। ଏଇଟା 7000 ଟଙ୍କାରେ ଆସିଯାଉଛି। ଦୁଇଟା ନା? 7000 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ସୁନ୍ଦର ଲାଗୁଛେ। ଏଇଟା ବି ଛଅ ବର୍ଡର। ଏଇଟା ଛଅ ବର୍ଡର ବାଲା। ମଝି ଯୋଉ ଯୁଡେ ବର୍ଡର ଦେଇଛେ, ଉପରେ ଗୋଟେ ତଲେ ଗୋଟେ ବର୍ଡର। ଏଇଟା ଅଛି ଆଞ୍ଚଲଟା ଦେଖୁନ୍, ନା ବଡି ଡିଜାଇନ ସାଙ୍ଗେ ପୁରା ସେମ୍ ଅଛି। ପୁରା ସେମ୍। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଏଇଟା କେତେ ପଡୁଛେ? ଏଇଟା 6500ରେ। ଏଇଟା 6500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ପିଙ୍କ କଲରରେ, ବେବି ପିଙ୍କରେ। ହଁ, ଏଇଟା ବେବି ପିଙ୍କରେ ବ୍ଲୁ ବର୍ଡର। ବ୍ଲୁ ଆଉ ରେଡ୍‌ରେ। ଏଇଟା ଆଞ୍ଚଲଟା ବ୍ଲୁ କଲରରେ ଅଛି, ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଏଇଟା ଫୁଲ ମୟୂରରେ ଅଛି ନେ? ହଁ। ମୟୂର ଥିମରେ ପୁରା ଅଛି, ଦେଖୁନ୍। ଏଇଟା ବର୍ଡରରେ ବି ମୟୂର ଅଛି ଆଉ ବଡିରେ ବି ମୟୂର ଅଛି, ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 6500 ଟଙ୍କା। ଏଇଟା 6500 ଟଙ୍କାରେ ଛଅ ବର୍ଡର ବାଲା। ଦେଖୁନ୍, କେତେ କମ ରେଟ୍‌ରେ ଇନୁ ମିଲି ଯାଉଛି। ଏ ପୁରା ହୋଲସେଲ ପ୍ରାଇସରେ ଆପଣ ମାନେ ପାଇପାରିବେ, ଆଉ ଘରକେ ଆସିଲେ ତ ଆହୁରି ଡିସକାଉଣ୍ଟ ହେଇଯିବା। ଗଲା, ଇନୁ ତ ସବୁ କଲର ଅଛି, ରାମା ଗ୍ରୀନ, ୟେଲୋ ଆଉ ରଷ୍ଟ କଲରରେ ଦେଖୁନ୍, ଆଉ ରେଡ କଲରରେ। ଏଇଟା ହଉଛି ଆଞ୍ଚଲ ଡିଜାଇନଟା, ଦେଖିଦଉନ୍। ଆଞ୍ଚଲ ଡିଜାଇନଟା ବହୁତ ସୁନ୍ଦର ଡିଜାଇନଟେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ବି ଛଅ ବର୍ଡର ନେ? ହଁ, ଏଇଟା ବି ଛଅ ବର୍ଡରରେ ଅଛି। ଏଇଟା ହଉଛି ଫୁଲ ବଡିଟା, ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 7000 ଟଙ୍କାରେ ଅଛି। ଏଇଟା 7000 ଟଙ୍କାରେ ଆସି ଯାଉଛେ। କେତେ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଅଛି, ଖାଲି ଦେଖୁଥାଉନ୍ ଆଜିର ଭିଡିଓକେ ବିନା ସ୍କିପ୍ କରି କରି। ଏଇଟା ଗୋଟେ ଆସିଗଲା, ଏଇଟା ମିଲନ ସପ୍ତା ଉପରେ ଅଛି। ମିଲନ ସପ୍ତା ଉପରେ ଅଛି। ଇନ ଗୋଟେ ଟନା ହେଇଛେ। ଓହୋ, ଇନୁ ଯେନ୍ ଲଗା ହେଇଛେ, ହେଇ ଶାଢୀ ଏ ନା? ହଁ। ଦେଖୁନ୍, ଏଇଟା ହଉଛି ମିଲନ ସପ୍ତାରେ ଅଛି, ପେରପେରେ ଡିଜାଇନ ଟାଇପରେ। ହଁ। ଏଇଟା ହଉଛି ଆଞ୍ଚଲଟା ତାର, ବର୍ଡରଟା ଅଛି ପାଟ ବାଲା ବର୍ଡର। ଇ ମିଲନ ସପ୍ତାରେ ବ୍ଲାଉଜ ପିସ୍ ବି? ହଁ। ଦେଖୁନ୍, ବ୍ଲାଉଜ ପିସ୍ ବି ଏଥିରେ ଆସିଗଲା। ଆଉ ଏଇଟା ହଉଛି ଫୁଲ ବଡିଟା, ଦେଖିଦଉନ୍। ଫୁଲ ବଡି ବି ତ ସୁନ୍ଦର ଲାଗୁଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା କେତେ ପଡୁଛେ? ଏଇଟା 8000 ଟଙ୍କାରେ ଅଛି। ଏଇଟା 8000 ଟଙ୍କାରେ? ହଁ। ଦେଖୁନ୍, 8000 ଟଙ୍କାରେ ଏଇଟା ଆସି ଯାଉଛି। ଏପଟେ ଦେଖୁନ୍, ଏଇଟା ଗୋଟେ ମିଲନ ସପ୍ତାର କଲେକ୍ସନ ଆସିଗଲା। ମିଲନ ସପ୍ତାର ବହୁତ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଏଇଟା କୋଣାର୍କ ଚକ୍ରରେ ଅଛି ନେ? ହଁ, କୋଣାର୍କ ଚକ୍ରରେ। କୋଣାର୍କ ଚକ୍ରରେ ଅଛି। ଏଇଟା ହଉଛି ଆଞ୍ଚଲ ବି ପୁରା ମ୍ୟାଚିଂ ହେ। ଆଞ୍ଚଲ ବି ହେଇ ଚକ୍ର ଡିଜାଇନରେ ଅଛି। ମାଛ ଆଉ ଚକ୍ର ଡିଜାଇନରେ ଅଛି ଆଞ୍ଚଲଟା, ଦେଖୁନ୍, ମେରୁନ କଲରରେ ଅଛି। ଆଉ ଏଇଟା କେତେ ଟଙ୍କା ପଡୁଛେ? ଏଇଟା 7000 ଟଙ୍କାରେ ଅଛି। 7000 ଟଙ୍କାରେ। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି? ନାଇଁ, ନାଇଁ, ବ୍ଲାଉଜ ପିସ୍ ନାଇଁ ନା। ଏଥିରେ ବ୍ଲାଉଜ ପିସ୍ ନାଇଁ ନା? ନାଇଁ। ଏଇଟା 7000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ହେଇ ଯେନ୍ ଲଗା ହେଇଛେ, ହେଇ ଟାଇପର ଅଛି ନା? ହଁ, ପୁରା। ଏଇଟା ସେମ୍ ଶାଢୀ ଆଜ୍ଞା ଯେ। ପୁରା। ଏଇଟା ହଉଛି ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲରରେ ଆସିଗଲା। ଏଇଟା ବି ମୟୂର ଥିମରେ ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ଗଜରେ ଅଛି। ଆଞ୍ଚଲ ପୁରା ମ୍ୟାଚିଂ ହେ। ଦେଖୁନ୍, ପୁରା ବଡି ସାଙ୍ଗେ ପୁରା ସେମ୍ ଅଛି। ଆଉ ଏଇଟା ହଉଛି ଦେଖୁନ୍, ଏଇଟା ହଉଛି ଫୁଲ ବଡି ଡିଜାଇନଟା। ଏଇଟା କେତେ ପଡୁଛେ? ଏଇଟା 7000 ଟଙ୍କାରେ ଅଛି। ଏଇଟା 7000 ଟଙ୍କାରେ ଆସିଯାଉଛି। କେତେ ଫାଇନ ଫାଇନ ୱାର୍କ ହେଇଛି ଦେଖୁନ୍। 7000 ଟଙ୍କାରେ ବହୁତ ବଢିଆ କଲେକ୍ସନଟେ ଅଛି। ଏଇଟା 6000 ଟଙ୍କାରେ ଅଛି। ଏଇଟା 6000ରେ? ହଁ। ଡବଲ ବର୍ଡର ନେ? Double border. ଏଇଟା ବଡିରେ ଯେନ୍ତା ଅଛି, ବର୍ଡରରେ ବି ହେଇ ଡିଜାଇନ ଅଛି। ହଁ। ଆଉ ଆଞ୍ଚଲରେ ବି ହେଇ ଟାଇପ ପୁରା ଅଛି। ହଁ। ଦେଖୁନ୍, ସେମ୍ ଟାଇପରେ ଅଛି ଏଇଟା। 6000 ଟଙ୍କାରେ ଏଇଟା ଆସି ଯାଉଛି ଏଇ ଶାଢୀଟା। ହଁ। ଦେଖୁନ୍, ଏଇଟା ଗୋଟେ ଆସିଗଲା କଫି କଲରରେ। କଫି ନାଇଁ, ମେରୁନ। ମେରୁନରେ ଅଛି। ମେରୁନ କଲରରେ ଅଛି। ଏଇଟା ଚଉଡ଼ା ବାଲା ବର୍ଡର ଅଛି। ଏଇଟା ହଉଛି ତାର ଫୁଲ ବଡିଟା, ଦେଖିଦଉନ୍। ଏଇଟା ହଉଛି ଫୁଲ ବଡିଟା, ଦେଖୁନ୍ କେତେ ସୁନ୍ଦର କାମ ହେଇଛେ ଏଇଟା ପୁରା। ଏଇଟା ପୁରା ସେ ଡିଜାଇନର ଶାଢୀ ମିନ୍ଦର ଲାଗୁଛେ, ଦେଖୁନ୍, ପୁରା ଡିଜାଇନର ଶାଢୀ ଏଇଟା। ଏଇଟା କେତେ ପଡୁଛେ? ନାଇଁ, ଏଇଟା ତ ଆମେ ରେଟ ମେନସନ ନାଇଁ କରୁ ଏଇଟା। ଏଇଟା ରେଟଟା ମେନସନ ନାଇଁ ହୁଏ। ନାଇଁ। ଶାଢୀ ମାନେ ତାର ମାନେ ବଡ ବଡ ସୋରୁମ ମାନକୁ ଯାଏସି। ଏଇଟା ଆମେ ରେଟ ମେନସନ ନାଇଁ କରୁ। ଘରକେ ଆସିଲେ କି ଅନଲାଇନ ଅର୍ଡର କଲେ କହିଦେବେ ନା? କହିଦେମୁ ଆମେ। ଦେଖୁନ୍ ଏଇଟା। ଦେଖୁନ୍, ଏଇଟା କେନ୍ତା କାମ କରାହେଇଛେ, ଦେଖୁନ୍। କାମ ଦେଖୁନ୍ ଇତାର ଇ ଶାଢୀର। ଏଇଟା ଗଛରେ ପୁରା ସାପ ଏନ୍ତା ଅଛି। ପୁରା ଦେଖୁନ୍ କେତେ ଜୀବଜନ୍ତୁ ଇନ, ସାପ ଅଛି। ପୁରା ଫୁଲ ସେ ଜଙ୍ଗଲ ଥିମରେ ଅଛି ନେ? ହଁ। ଦେଖୁନ୍, ଏତେ ସୁନ୍ଦର ସୁନ୍ଦର ଶାଢୀ। ଏଇଟା କଲର ଅପସନରେ କେଁ? କଲର ଅପସନରେ। ଏଇଟା ଗ୍ରୀନରେ କଲର ଅପସନରେ ଆସିଗଲା, ଏଇଟା ଗ୍ରୀନ କଲରରେ। ମେହେନ୍ଦି କଲରରେ ଅଛି। ମେହେନ୍ଦି କଲରରେ। ମେହେନ୍ଦି କଲରରେ ରେଡର ବର୍ଡର ଅଛି। ସେମ୍ ପୁରା ଡିଜାଇନ ଅଛି ନା? ବର୍ଡର ସେମ୍ ଅଛି। ଦେଖୁନ୍, ପୁରା ଫୁଲ ବଡିଟା ବି ଦେଖିଦଉନ୍। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ଫୁଲ ବଡିଟା ଦେଖିଦେମା। ପୁରା ସେମ୍ ଡିଜାଇନ ଅଛି ଦେଖୁନ୍। ପୁରା ସେମ୍। ଖାଲି କଲରଟା ଏଇଟା ଅଲଗା ଆସିଯାଉଛି, ମେହେନ୍ଦି କଲର ଆଉ ଏଇଟା ରେଡ କଲର। ପିସ୍ ଆଭେଲେବଲ ଅଛି। ଏଇଟା ଦୁଇ ଦୁଇ ପିସ୍ ଆଭେଲେବଲ ଅଛି। ଆଭେଲେବଲ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଦେଖୁନ୍। ଇଟା ବି ତ ପୁରା ଫାଇନ କାମ ହେଇଛେ, ପୁରା ଗାରେ ଗାରେ କାମ ଅଛେ ଦେଖୁନ୍। ହଁ। ଡ୍ରଇଂ କଲା ମିତାର ଲାଗୁଛେ ନେ ପୁରା ଇଟା। ଦେଖୁନ୍ କେତେ ଫାଇନ କାମ ହେଇଛେ ଯେ ଆପଣ ମାନେ ଥରେ ତାଙ୍କର ଘରକେ ଭିଜିଟ କରୁନ୍, କେତେ ସୁନ୍ଦର ସୁନ୍ଦର ଶାଢୀ ପାଇଯିବେ, ପୁରା ସବୁ ଡିଜାଇନର ଶାଢୀ ମିଲିଯିବା ଆପଣ ପୁରା ଗାଁ ବାଲା ଫିଲିଙ୍ଗସର ହେ ଶାଢୀ ହେ ଦେଖୁନ୍। ପୁରା ଭିଲେଜ ଥିମରେ ଅଛେ। Village theme. ଦେଖୁନ୍ ଇଟା କେତେ ସୁନ୍ଦର ଲାଗୁଛେ ଯେ। ଆଉ ଇତାର ରେଟଟା? ଇତାର ରେଟ ବି ମେନସନ ନାଇଁ ହୁଏ। ଇତାର ରେଟଟା ବି ମେନସନ କଲର ଅପସନରେ ବି ଆସିଯିବା। ଇତାର କଲର ଅପସନରେ ଆସି ଯାଉଛେ। ନାଇଁ, ଅରେଞ୍ଜ କଲରରେ ଅଛେ। ହଁ। ଇଟା ଅରେଞ୍ଜ କଲରରେ ଅଛେ। ଅରେଞ୍ଜରେ ଆଉ ଗୋଟେ କଲର ଅଛି, ବ୍ଲୁ। ଇଟା ଆସିଗଲା ବ୍ଲୁ କଲରରେ ଦେଖୁନ୍। ତାର ତିନିଟା କଲର ଅଛି କି ଖାଲି? ତିନିଟା କଲର ଅଛି। ଇଟା ଖାଲି ତିନିଟା କଲର ଅଛି ଦେଖୁନ୍। ତାଙ୍କର ଘରକେ ଆସୁନ୍, ରେଟଟା କହିଦେବେ, ନାଇଁ ହେଲେ ଅନଲାଇନ ବି ଅର୍ଡର କଲେ ରେଟଟା କହିଦେବେ। ଇଟା ଗୋଟେ ଦେଖୁନ୍, ଇଟା ଆସିଗଲା ଗୋଟେ ନୂଆ ଡିଜାଇନର ଶାଢୀଟେ। ଗୋଟେ ନୂଆ ଡିଜାଇନ ଆଉ ନୂଆ ବର୍ଡର ବି। ତାର ବର୍ଡରଟା ଟିକେ ଜୁମ କରି ଦେଖେଇ। ଏଇଟା ଗୋଟେ ଅଲଗା ଡିଜାଇନର ବର୍ଡରଟା ଅଛି ନାଇଁ? ହଁ। ଦେଖୁନ୍, ଏଇଟା ଗୋଟେ ଅଲଗା ଡିଜାଇନରେ ଅଛି। ଇଟା ମାଛ ଟାଇପ ଅଛି, ବାକି ଅଲଗା ଟାଇପରେ ଗୋଟେ ଅଛି ନାଇଁ? ଆଉ ଏଇଟା ହଉଛେ ଫୁଲ ଆଞ୍ଚଲଟା, ଏଇଟା ଆଞ୍ଚଲଟା ଦେଖୁନ୍, କେତେ ବଡ ଆଞ୍ଚଲଟେ ଦେଇଛେ ଦେଖୁନ୍। ଏଇଟା ହରିଣ ଆଉ ନର୍ତ୍ତକୀରେ ଅଛି। ପୁରା ୟୁନିକ୍ ଡିଜାଇନର ଆଞ୍ଚଲଟେ ଦେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଦେଖୁନ୍, ଏଇଟା ଅରେଞ୍ଜ କଲର ଆଉ ଏଇଟା ମେରୁନ କଲରରେ ଅଛି। ଆଉ ଏଇଟାର ରେଟଟା କେତେ ପଡବା? ତାର ରେଟ ବି ମେନସନ ନାଇଁ କରୁ ଆମେ। ଏଇଟାର ରେଟଟା ବି ମେନସନ ନାଇଁ ହୁଏ। ଦେଖୁନ୍, ଏବେ ଯାହା ଦେଖମା ରେଟ ମେନସନ ନାଇଁ ହୁଏ। ଏବେ ଯାହା ଦେଖମା ରେଟ ମେନସନ ନାଇଁ। ଏଇଟା ଗୋଟେ ବି ଦେଖୁନ୍। ଏଇଟା ଗୋଟେ ଦେଖୁନ୍। କେନ୍ତା କାମ ହେଇଛେ। ଏଇଟା ଗୋଟେ ବି ତ ବହୁତ ବଢିଆ ଡିଜାଇନଟେ ଅଛି। ଏଇଟା ଡବଲ ନର୍ତ୍ତକୀରେ ଅଛି ନେ? ହଁ, ଡବଲ ନର୍ତ୍ତକୀ। ଏଇ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛେ ଆଞ୍ଚଲଟା, ଦେଖୁନ୍, ଆଞ୍ଚଲ ଡିଜାଇନଟା ଏଇଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା ଆଉଥରେ। ପୁରା ଫୁଲ ବଡିଟା ଟିକେ ଦେଖିଦେମା। କେତେ ସୁନ୍ଦର ଲାଗୁଛେ। ଏଇଟା ଅରେଞ୍ଜ କଲରରେ ଅଛି ନା? ହଁ। ଅରେଞ୍ଜରେ ଏଇଟା ମେରୁନ। ଅରେଞ୍ଜରେ ମେରୁନ ଅଛି। ଦେଖୁନ୍, ଏଇଟା ଅରେଞ୍ଜରେ ମେରୁନ କଲର। କାମ ଦେଖୁନ୍ ଖାଲି ଶାଢୀର କେତେ ବଢିଆ ଅଛି ଯେ। ପୁରା ଲାଗି ଲାଗି କାମ ଅଛି ପୁରା। ଏଇଟା ଗୋଟେ ଦେଖୁନ୍, ଇତାର ଅଲଗା କଲରଟେ ଦେଖା ହେଇଥିଲା। ଏଇଟା ଯେନ୍ ଦେଖିଥିଲା, ହେତାର ଅଲଗା କଲର ଆସିଗଲା ନେ? ହଁ। ଏଇଟା ମେହେନ୍ଦି କଲରରେ। ମେହେନ୍ଦି କଲର। ମେହେନ୍ଦି କଲରରେ ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୋଟେ ୟୁନିକ୍ କଲର ପଲେଇ ଆସଲା, ୟୁନିକ୍ ଡିଜାଇନ, ୟୁନିକ୍ କଲର। ଦେଖୁନ୍ ଶାଢୀର କଲେକ୍ସନ ଦେଖୁନ୍। ଶାଢୀର କଲେକ୍ସନ ମାନେ କେନ୍ତା ଲାଗୁଛେ କମେଣ୍ଟ ସେକ୍ସନରେ ଟିକେ ବତଉନ୍। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, ଆଉ ଏଇଟା ହଉଛେ ଫୁଲ ବଡିଟା। ବହୁତ ବଢିଆ କଲେକ୍ସନଟେ ଦେଖୁନ୍। ଏଇଟା ଗୋଟେ ୟୁନିକ୍ ଡିଜାଇନଟେ, ମୟୂର ଡିଜାଇନରେ ଏଇଟା ଅଛି। ବଡି ଡିଜାଇନଟା ଦେଖୁନ୍। ଏଇଟା ଆଠ ଧଡ଼ିରେ। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଏଟାର ଆଉ ଗୋଟେ କଲର ବି ଆଭେଲେବଲ ଅଛି। ଏଟାର କଲର ଅପସନରେ ଆସି ଯାଉଛେ ଅରେଞ୍ଜ କଲରରେ। ଏଇଟା ବ୍ଲୁ ଆଉ ବ୍ଲାକ୍ ଥିଲା, ଏଇଟା ଅରେଞ୍ଜ ଆଉ ବ୍ଲାକରେ ଅଛି। ହଁ। ଦେଖୁନ୍, କାମ ତ ପୁରା ଫାଇନ ଫାଇନ ହେଇଛେ। ଦେଖୁନ୍, ଗାରେ ଗାରେ କାମ ଅଛି ଏଇଟା। ଯିଏ ପୁରା ଡିଜାଇନ ଦେଇଛେ, ସେ ତାକେ ବି ଧନ୍ୟ ପୁରା, ବହୁତ ବଢିଆ ଡିଜାଇନଟେ ଏଇଟା ଅଛି। ଆଉ ଯିଏ ବୁନିଛେ ବି ବହୁତ ସାଫ ପୁରା ବୁନିଛେ। ଏଇଟା ଆସିଗଲା ଦେଖୁନ୍, ଏଇଟା ବ୍ଲାକ୍ କଲରରେ ନା, ବ୍ଲାକ୍ ଆଉ ମେରୁନରେ। ହଁ। ଦେଖୁନ୍, ଏଇଟା ବ୍ଲାକ୍ ଆଉ ମେରୁନରେ ଆସିଗଲା। ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍ ଏଇଟା। ଏଇଟା ହଉଛେ ଫୁଲ ଆଞ୍ଚଲଟା ଦେଖୁନ୍। ମଲ୍ଟି କଲରରେ ଏଇଟା ମାଛ ମାନେ ଅଛି। ଏଇଟା ଦାନ୍ତି ଦାନ୍ତିରେ ଖାଲି କାମ କରାହେଇଛେ। ଏଇଟା ଦାନ୍ତି ଦାନ୍ତିରେ କାମ ଅଛି। ଦେଖୁନ୍ ଏଇଟା ଗୁଟେ। ତାର ରେଟ ବି ମେନସନ କରା ନାଇଁ। ଏଇଟା ଦେଖୁନ୍, ଏଇଟା ଯେନ୍ ଶାଢୀ ଦେଖଉଛେ। ହଁ। ଏଇଟା ବଡ ବଡ ଶୋରୁମରେ ପୁରା ଶୋ ହେସି ନା? 18,500 ଟଙ୍କାରେ ଅଛି। ଏଇଟା? ହଁ। ବଡ ବଡ ଶୋରୁମରେ। ଏଇଟାର ପ୍ରୁଫ ବି ମୁଇଁ ପାଇଛେଁ, ଗୁଟେ କଷ୍ଟମରଟେ ଏଇ ଶାଢୀ ନେଲେ। ତାପରେ ନିଜେ ବି କହିଥିଲେ ମତେ, 18,500ରେ ମୁଇଁ ଆଗରୁ ଘିନିଥିଲି ବୋଲି। ଓହୋ। ଆଉ ଇନକେ ଆସିଲେ ଆପଣମାନଙ୍କୁ ପୁରା ପୁରା ଏଫୋର୍ଡେବଲ ପ୍ରାଇସରେ ପୁରା ମିଲିଯିବା ନା? ଆପଣମାନଙ୍କୁ ଏଫୋର୍ଡେବଲ ପ୍ରାଇସରେ ଇନୁ ମିଲିଯିବା। ତାଙ୍କର ଘରକେ ଥରେ ଭିଜିଟ କରୁନ୍। ଏଇଟା ଆସିଗଲା ତାର କଲର ଅପସନରେ। ଷ୍ଟେଟ ଅର୍ଡରର ଶାଢୀ ମାନେ। ଏଇଟା ମାନେ? ହଁ। ଜାଗର ଡିଜାଇନରେ ଅଛି ନା? ଏଇଟା ଆକ୍ଚୁଆଲି ଅରିଜିନାଲ ଜାଗର ଏଇଟା। ଏଇଟା ଅରିଜିନାଲ ଜାଗରରେ ଅଛି ପୁରା, ଦେଖୁନ୍। ଏଇଟା ମାର୍କେଟରେ ବି ନାଇଁ ଦେଖିଥିବେ। ଏଇଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଏଇଟା ଖାଲି, ଏଇଟା ଯୁଡେ କଲର ଅଛି। ତିନିଟା କଲର ଅଛି, ଏଇଟା ଗୁଟେ ଅଛି। ଆଉ ଏଇଟା ଗୁଟେ କଲର, ହେଟା ଗୁଟେ ଲଗା ହେଇଛେ ନା, ହେ ଶାଢୀଟି? ହଁ, ଏଇ ଶାଢୀଟି ଲଗା ହେଇଛେ। ଏଇଟା ଗୁଟେ ଲଗା ହେଇଛେ ନୁ, ଆଉ ଏଇଟା ହଉଛେ, ଏଇଟା ତିନିଟା କଲରରେ ଅଛି। ଯେନ୍ଟା ଚାହିଁବେ ଆପଣ ମାନେ ନେଇ ପାରବେ। ତିନିଟା ତ ପୁରା ବହୁତ ବଢିଆ ଅଛି, ଆଉ ଫାଇନ ୱାର୍କରେ ଅଛି, ଫାଇନ ସୂତା ବି ଅଛି। ଦେଖୁନ୍, ଏଇଟା ପୁରା ସାଫ ପୁରା କାମ ହେଇଛେ ଏଇଟା। ଏଇଟା ତିନିଟା କଲର ହିଁ ଏଇଟା ଗୋଟେ ଯେନ୍ ଦେଖାମେ ପୁରା ସ୍ପେସିଆଲ ହେ, ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ଡାନ୍ସ କଲା ନର୍ତ୍ତକୀରେ ଅଛି ନେ? ହଁ। ଏଟାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଆଞ୍ଚଲ ପୁରା ମ୍ୟାଚିଂ। ପୁରା ବଢିଆ ଲାଗୁଛେ ଦେଖୁନ୍, ଆଞ୍ଚଲ ପୁରା ଏକ ନମ୍ବର ଲାଗୁଛେ ଦେଖୁନ୍। ଆପଣ ଇ ବଡିକେ ଦେଖୁନ୍, ଇ ଆଞ୍ଚଲକେ ପୁରା ଦେଖୁନ୍, ପୁରା ମ୍ୟାଚିଂ ହେ। ପୁରା ମ୍ୟାଚିଂରେ ଅଛି ନା, ଏଇଟା ପୁରା ସେ ଡାନ୍ସର ଷ୍ଟେପ ମାନେ ପୁରା ଅଛି ନା? ଷ୍ଟେପ ମାନେ ନଉଛନ୍। ଏଇଟା ଡାନ୍ସର ଷ୍ଟେପ ଅଛି ଦେଖୁନ୍, ସବୁ ଟାଇପ। ଆମର ଓଡ଼ିଶୀ ନୃତ୍ୟର ପୁରା ଷ୍ଟେପ ହେ। ପୁରା ଇଟା ସେ ଆମର କଲାକୃତି କି ଇଟା ପୁରା ଦର୍ଶାଲା ମିତାଲ ହେଇଛେ। ହଁ। ଆଉ ଥରେ ବଡି କେ ଦେଖି ଫୁଲ ବଡିଟା ଦେଖିଦଉନ୍। ଇଟା ଫୁଲ ବଡିରେ ବି ହେଇ ସେମ୍ ପୁରା ଡାନ୍ସ ଷ୍ଟେପ୍ ଅଛେ ଇଟା। ଇଟା କେତେ ପଡୁଛେ? ଇଟା ବି ଆମେ ରେଟ୍ ମେନସନ ନାଇଁ। ଇଟା ବି ରେଟ୍ ମେନସନ ନାଇଁ। ଇଟା ଯଦି ଯେ ନେବେ ସ୍କ୍ରିନଶଟ ମାରୁନ୍ କି ଘରକେ ଆସୁନ୍, ଆମେ ଦେଇ ପାରମୁ। ଦେଇ ପାରବେ ନା? ହଁ। ଅନଲାଇନ ବି ଆମେ ପଠେଇ ପାରମୁ। ଏତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ, ଥରେ ତାଙ୍କର ଘରକେ ଭିଜିଟ କରୁନ୍, ଇନୁ ଆପଣ ମାନଙ୍କୁ ସବୁ ଟାଇପ ର ଶାଢ଼ୀ ମିଳିଯିବା। ଟିସୁ ପାଟ, ପାଟ, ହାଫ ଟିସୁ, ମିକ୍ସ ପାଟ, ସବୁ ଶାଢ଼ୀ ଇନୁ ମିଳିଯିବା। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସିଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ କେ ସବସ୍କ୍ରାଇବ କରବା ଲାଗି ନାଇଁ ଭୁଲୁନ୍।